ଯେନ୍ତା କି ଟିକେ ହଲଦିଆ ହେଲାନ ଦେଖିନ। ସାଇଡ୍‌ର ଯେନ୍ତା କି ଦେଖିଲେ କଞ୍ଚା ଦିଶୁଛେ, ଆଉ ଏଟା ଦେଖିନ ଯେନ୍ତା ପାଚି ଗଲାନ। ତ ଇନେ ଦେଖ, ଏଟା ଥିଲା କୁସେରୁ ଗଛ, ଯେ ମୁଇଁ ଏନେ ସିଧା ଛିଡ଼େଇ ଦେନି, ଆଉ ମୁଇଁ ଦେଖ ଏଟା ଗୁଟେ ଫଲ୍ ଧରିଛେ ଏଟା। ଆଉ ଦେଖ ଭାଇ ଧରିଛେ, ଆଉ ଦେଖ ଦନ୍ତା ଦନ୍ତି ଚାଲିଛେ। ତ ଦେଖିନ ଏଟା ଛିଡ଼େଇ ସିଧା, ଆଉ ଏଟା ତାପରେ ଏନ୍ତା ବୁଦ୍ଧି ବୁଦ୍ଧା କିନା ଏନ୍ତା ହାଫ୍ ହାଫ୍ କରି ଖାଇଲେ ପୁରାପୁରି ମସ୍ତ ଲାଗୁଛେ। ଦେଖିନ ଭାଇ ଗୁଟେ ଆନଲା ଦେଶୀ କୁକୁଡ଼ାଟେ ମୁରକୁଟି ଦେଲା। ଗଲେ ହେନ୍ତି ତ ଗଲେ ଭଲ୍ ନି ଲାଗେ, ତ ଖାଇବାଟା ଧରିଛେ ଆମେ ଯେନ୍ତା କୁରକୁରି। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ସକାଳ ସକାଳ ତ ହେଇଗଲା ବ୍ଲଗିଂ ଏଣ୍ଡ ଗାଇସ୍, ମିନିମମ୍ ତ ଟାଇମ୍ 8ଟା ନି ହେଲେ ନା ଘରୁ ବାହାରେ ନି ହେବାର। କାଏଁ ବୋଇଲେ ଯେହେତୁ ଥଣ୍ଡା ମାସ ଯେନ୍ ପୁରା ଥଣ୍ଡା ଲାଗୁଛେ କହିଲେ ବି ନାଇଁ ସରେ। ଆଉ ଗାଇସ୍, ମୁଇଁ ଏଥର ଗାଧବା ନାଇଁ ନା ସକାଲେ, କାଏଁ ବୋଇଲେ ଥଣ୍ଡା ତ ଯେନ୍ ଲାଗୁଛେ, ହାତ ଗୋଡ଼ ଏନ୍ତା ଫୋକଟ୍ ରେଖା ବରଫ ହେଇଯାଉଛି, ପୁରା ବରଫ ଲାଗୁଛେ ହାତ ମାନେ ଏନ୍ତା କଣ ନି ଲାଗୁଛି, ପୁରା ଟାଇଟ୍ ଲାଗୁଛେ, ଏନ୍ତା କଲେ ହାର୍ଡ ଆଉ ପେନ୍ ଭଳିଆ ଲାଗୁଛେ ପୁରା, ମାନେ ଗୁଟେ ହେଇଯାଉଛେ। ଆଉ ହାତ ଗୋଡ଼ ଟିକେ ପୁରା ଅଲଗା ଦିଶୁଛେ, ଯେନ୍ତା କି ପୁରା ସେ ସାପ ଭଳିଆ ଚିତା ଚିତା ପୁରା ହେନ୍ତା ଦିଶୁଛେ। ତ ସେଥିଲାଗି ସକାଳ ସକାଳ ଟିକେ ନାଇଁ ଗାଧବାର୍ ନ। ତ ଖରା ଲାଗଲେ ତାପରେ ଟିକେ ଗରମ ଲାଗଲେ କାମ ଦାମ କରିକିନା ଟିକେ ବେଲାକେ 12 ବଜେ 2 ବଜେ ଗଲେ ଆରାମସେ ଗାଧି ହେଇଯାଉଛେ। ତ ଗାଇସ୍, ଏବେ ତ ଫିଲହାଲ ହେଇଗଲାନ 8 ବାଜିଲାନ, ତ ଏବେ ଯେନ୍ତା ଖରା କଲାନ, ତ ଚାଲ ଯିମା ଖେତ୍। ଆଉ ଗାଇସ୍, ତମକୁ ଇଣ୍ଟରେଷ୍ଟିଂ କିଛି ଦେଖାମି। ତ ଗାଇସ୍, ଇନେ ସେ ଇଣ୍ଟରେଷ୍ଟିଂ ନେନ, ଖେତ୍ କେ ଯିମା ଆଉ ସେଟା କାଣା ସବୁ ଦେଖମା। ତ ସେଥିଲାଗି ବ୍ଲଗ୍ ଏଣ୍ଡ ତକ୍ ବନି ରହବାକେ ପଡ଼ବା। ତ ଗାଇସ୍, ବ୍ଲଗ୍ ଏଣ୍ଡ ବନି ରହ। ଯେନ୍ତା କି ଫାଇନାଲି ମୁଇଁ ତ ଅମରି ଗଲିନ ଖେତ୍, ସେ ଜିନିଷଟା ମୁଇଁ ତମକୁ ଦେଖାବାର ଲାଗି ଯେନ୍ ଜିନିଷଟା ଆଗେ ମୁଇଁ କହିନି। ଆଉ ଗାଇସ୍, ମୁଇଁ ତ ଆସିଗଲିନ ଖେତ୍ କେ। ତ ଗାଇସ୍, ଆମେ କିଛି ଟାଇମ୍ ୱେଷ୍ଟ ନାଇଁ କର, ଆଉ ଚାଲ ମୁଇଁ ତମକୁ ଦେଖାମି ସେଟା କେନ୍ ଜିନିଷ ଆଉ କାଁଟା କର୍ମା। ତ ଗାଇସ୍, ଖେତ୍ କେ ପହଲା ଆସିଗଲିନ ତ ଦେଖିନ। ଗାଇସ୍, ଖେତ୍ କେ ଆସିକି ଦେଖିନ, ଇଟା ଯେ ହଉଛେ ସେ ଜିନିଷଟା କର୍ମା। ତ ଇଟା କାଣା ଗାଇସ୍, ତ ବ୍ଲଗ୍ ରେ କେବେ ଦେଖିଛ ବୋଲେ ଜାନି ପାରବ ଇଟା କାଣା ଯେ। ତ ଗାଇସ୍, ଇଟା ହଉଛେ କନ୍ଦା, ଯେନେ କହେସନ୍ ସେମେଲ୍ କନ୍ଦା। ତ କିନ୍ତୁ ଦେଖ ଏନ୍ତା ମସ୍ତ ଦିଶୁଛେ ଦେଖିନ, ମାନେ ଇଟା ଏନ୍ତା ହେଇଛେ, ଇନ କାଟା କୁଟି କରି ପିସ୍ କରି କରି କିଛି ଏନ୍ତା କରବାକେ ପଡ଼ବା, ମାନେ ଇଟା କି। ତ ଯେନ୍ତା କି ରିଆଲିଟିରେ କୁଡ଼ଲା କି କିଛି ଏନ୍ତା ଅଛେ, ଇଟା ଚିର୍ ରଙ୍ଗେ ପୁରା ଏନ୍ତା ଟାକା ବାହାରିଲା, ଯେନ କି ଆମେ କୁଡ଼ୁନୁ, ଆଉ କୁଡ଼ଲା କିଛି ଏନ୍ତା, ଆଉ ଚିର୍ ମାନେ ଇଟା ମାନେ ଇଟା ତାର୍ ଚିର୍ ହେ, ଚିର୍ ମାନେ କନ୍ଦା ଇଟା। ତ ଇଟା ସେଟା ଅଛେ, ତାପରେ ଇଟା ଛାଲି ଯେନ୍ତା ଇଟା ଦେଖୁଛ, ଛାଲି କି ଇଟା ତାପରେ ଏନ୍ତା ହିଟାମା, ହିଟା ଲାଗି ଯେ ହ୍ୱାଇଟ୍‌ଟା ବାହାରୁଛେ ଦେଖିନିଅ। ତ ଇଟା ସବୁ ଏନ୍ତା ହ୍ୱାଇଟ୍ କିନା ମାନେ ଇଟା ଯେ ଅଛି ଯେ। ତ ଏଥିରେ ଇଟା ଛାଞ୍ଚି କିନା ଏନ୍ତା କରି, ଏନ୍ତା ମାନେ ଏନ୍ତା ରେତି ଦେଲେ ଇଟା ଛାଡ଼ି ଯାଉଛେ ଛାଲି। ଛାଲି ଛାଡ଼ଲା ପରେ ତାପରେ ଏନ୍ତା ଦିଶବା, ଏନ୍ତା ଦିଶଲା ପରେ ନିଏ, ତାପରେ ଇଟା ଦେଖିନି ଏଇଟା ମଇଲା ହେଇଛେ, ଆଣିଛେ ବହୁତ ଦିନ ହେଲାନ ନା। ତ ଗୁରୁବାର ଦିନର ମଗଶିର ମାସ ଲାଷ୍ଟ ଗୁରୁବାର ତ ଏନ୍ତା ହେଇଛେ। ତ ଏଟାକେ କାଟି କରି ଆମକୁ ଏନ୍ତା ପିସ୍ ପିସ୍ କରବା ପଡ଼ା, ଯେନ୍ତା କି ଇଟା ଦେଖିନିଅ ପିସ୍ ହେଇଛେ। ତ ଏନ୍ତା ପିସ୍ କର୍ମା, ଆଉ ପିସ୍ କଲା ପରେ କାଣା କହେମି, ତ ପହଲା କରି ଇଟା ମୁଇଁ କମ୍ପ୍ଲିଟ୍ କରିଦେସି, ଚାଞ୍ଚି ଚୁଛା କିନା ଇଟା କ୍ଲିନ୍ କରି କରି ଇଟା କାଟବାର୍। ତ ଗାଇସ୍, କାଟବାରଟା ତ ପିସ୍ ପିସ୍ କରି ନି କାଟିର୍, କାଏଁଥିଲେ ବୋଲେ ମୁଇଁ ତ ଏନ୍ତାଟା କେବେ ଖାଇବାର୍ ନି, ତ ଖାଇଛେ ମାନେ ଦେଇଥିଲେ ପିସ୍ ପିସ୍ କରି ଖାଇସି, ଲେକିନ୍ ସେ ଯେନ୍ତା କି ଗୁର୍‌ରେ ବୁଥି କିନା ଓ ଚିନି ଯେନ୍ତା କି ଚିନି ପାନି ଯେନ୍ତା କି ହାର୍ଡଟା ପୁରା ମୋଟାଟା ଯେନ୍ତା ମିଠାଟା ଲାଗ୍ସି। ତ ସେନେ ଯେନ୍ତା କି ବୁଥି କିନା ଖାଇଲାଟା ମୁଇଁ ଖାଇଛେ ଯେନ୍ତା ଛୁଆ ବେଲେ ଫଡ଼ି ଦୁଇ ଫଟା ତ, ଲେକିନ୍ ଏବେ ମୁଇଁ ନି ଜାନବାର୍ ତ ଇତାର ଟେକ୍ନିକ୍ କେନ୍ତା କେନ୍ତା ସିଝାସନ୍, କେନ୍ତା ଖାଇସନ୍ ମୁଇଁ ତ ଜାନବାର୍ ନି। ଲେକିନ୍ ଆମେ ୟୁଟ୍ୟୁବରେ ସର୍ଚ୍ଚ କରିକିନା ଦେଖିନି ଯେ ହେନ୍ତା ତ ନାଇଁ, ଖାଲି ହେନ୍ତା ଗୁଲା ଗୁଲା କନ୍ଦାକେ ଯେନ୍ତା କି ପାନି ସିଝଉଛନ୍ ନୁନ୍ ଦେଇକିନା, ସିଝେଇ ସାରଲେ ତାପରେ ପିସ୍ ପିସ୍ କାଟୁଛନ୍, ତାପରେ ଖାଇଲେ ମିଠା ଥି ଖାଉଛନ୍ ଚିନି ଥି, ନା ତ ନୁନ୍ ମିର୍ଚା ଝିଟିକିନା ସେ ଯେନ୍ତା ତୁନ୍ ଖାଇଲା ପରିଆ, ତ ହେନ୍ତା ଭଲିଆ ଖାଉଛନ୍। ତ ମତେ ତ ଏତେ ଜଣା ନି ଗାଇସ୍, ତ ଦେଖୁଁ କାଣା ହଉଛେ ଯେ। ମୁଇଁ ତ ସବୁ ମାନେ ଯେନ୍ ଯେନ୍ଟା ଦେଖିନିଅ, ଦିନ ହେଲା ହଣା ହେଇଥିଲା ନା, ତ ତରା ସାଇଡ୍ ଦେଖ ଏନ୍ତା ଏନ୍ତା ହେଇଯାଇଥିଲା, ତ ସେଥିର୍ ଲାଗି କାଟିଦେନି। ଆଉ ଇ ସାଇଡ୍ ଦେଖ ଏନ୍ତା ଦିଶୁଛେ, ଏବେ ନୂଆଟା ନା କାଟିନି, ଆଉ ନାହେଲେ ଆଗୁ ଏନ୍ତା ଦିଶୁଥିଲା। ତ ଏବେ କିଛି ଏନ୍ତା ଦିଶୁଛେ। ତ ଇଟା କାଟି କୁଟା କରି ସବୁ ହେଇଗଲାନ ପ୍ୟାକିଂ, ତ କାଟା କୁଟି ଗଲାନ ପ୍ୟାକିଂ। ତ ଇଟା ଚାଲ ଘରକେ ନେମା। ତ ଘରକେ ନୁ ଆଉ ଗାଇସ୍, ଘରେ ତାପରେ ସିଝାମା, ତାପରେ ଜାଣା କରବାର କଥା କରବେ, ଘର ଲୋକ୍ ଟିକେ ଅଛି ଜାନିଛନ୍। ତ ନୁ ଘରେ ସିଝାମା ଇନେ, ତ ଏବେ ନା ଟିକେ ଟାଇମ୍ ନାଇନ, ତ ଘରେ ଯେନ୍ ଘରେ ଘରେ କରିଦେମା, ଏଇଟା ସବୁ ଥିବା ଘରେ, ତାପରେ ଖାନା ପିନା କର୍ମା। ତ କେନ୍ତା ହେବା ଗାଇସ୍, ତାର୍ ରିଜଲ୍ଟଟା ଦେଖମା, ମାନେ ଖାଇବାର୍ ଦେଲେ କେନ୍ତା ଲାଗ୍ବା, ମିଠା ଲାଗ୍ବା, କେନ୍ତା ଖାଇମା, କେନ୍ତା କାଣା ସବୁ ଦେଖମା। ତ ଏଇଠି ଦେଖବାର୍ ଲାଗି ହେଲେ ତ ବ୍ଲଗ୍ ଏଣ୍ଡ ବନି ରହବାକେ ପଡ଼ବା, ତ ବନି ରହିତ ଗାଇସ୍। ବୋଲେ ଅମୃତଭଣ୍ଡା ଗୋଟେ ପାଚିଗଲାନ, ମୁଇଁ ତୁମକୁ ଦେଖେଇ ଦଉଛେ। ତ ଅମୃତଭଣ୍ଡା ଟିକେ ତୁଲଲେ ଯେ କାଁ ହେଲେ ଖାଇବା ଇଣ୍ଟରେଷ୍ଟ ଅଛି, ଦେଖିନା ପାଚିଲାନ। ହଁ। ତ ଗାଇସ୍, ଜୁମ୍ କଲେ ଦେଖିନା ପୁରା ଏନ୍ତା ଖତରା ଦେଖା ଦେଖ। ଯେନ୍ତା କି ଟିକେ ହଲଦିଆ ହେଲାନ ଦେଖିନା, ସାଇଡ୍‌ର ଯେନ୍ତା କି ଦେଖିଲେ କଞ୍ଚା ଦିଶୁଛେ, ଆଉ ଗୋଟେ ଦେଖିନା ଯେନ୍ତା ପାଚିଗଲାନ। ତ ଗାଇସ୍, ଦୁଇଟା ପାଚିଲାନ, ମାନେ ଇ ସାଇଡ୍‌ରଟା ପାଚିଲାନ, ଆଉ ତାପରେ ଇ ସାଇଡ୍, ଇ ଆଡ଼ଟା ପାଚିଲାନ, ତିନିଟା, ଯେନ୍ତା ତିନିଟା ପାଚିଛେ। ତ ଚାଲ ତୁଲମି କେନ୍ତା କରି ବାଡ଼ିଟା ତ ନିନ ଗାଇସ୍, ତ କେନ୍ତା କର୍ମା, ଚାଲ ଟେକ୍ନୋଲୋଜି ୟୁଜ୍ କର୍ମା। ଏଣ୍ଡ ଗାଇସ୍, ଟେକ୍ନୋଲୋଜି ମାନେ ଇଆଡ଼ୁ କିନା ଚାଲ ଚଢ଼ମା, ଇଆଡ଼ୁ ଯିମା ଟାଙ୍କିକେ, ଟାଙ୍କିରେ ଲାଟ୍ରିନ୍ କେ, ଲାଟ୍ରିନ୍ ଗଲେ ହେଙ୍କେ ପାକ୍ ପଡ଼ିଯିବା। ତ ଚାଲ ହେଙ୍କେ ଚଢ଼ମା, ତାପରେ ଦେଖମା। ଫାଇନାଲି ଯେନ୍ତା କି ମୁଇଁ ଚଢ଼ି ଆନି ଉପରକେ, ଦେଖିନି ଆମର ଯେନ୍ତା କି ଲାଟ୍ରିନ୍ ଉପର। ଆଉ ଗାଇସ୍, ଇନି ଦେଖିନି ମାନେ ଆମର ଅମୃତଭଣ୍ଡାଟା କେତେ ପାକ୍ ଲାଗୁଛେ ଦେଖିନିଅ। ତ ଗାଇସ୍, ବାଡ଼ିଟା ବି ରଖିଛେ, କାଏଁ ହେଲେ ଇନୁ ଥରେ ଅମୃତଭଣ୍ଡା ତୁଲିଥିନି ନା। ତ ଚାଲ ଏଟାକେ ତୁଲମା, କେନ୍ତା ହେବା ଦେଖମା। ଭେଟନି ବାଡ଼ି, ଚାଲ କେନ୍ ଆଡ଼େ ଏଇଟା ହେନ୍ତା କଲେ ହେବା, ଇଆଡ଼ୁ ନା ଇଆଡ଼ୁ, ଇଆଡ଼ୁ ଧରୁଁ, ଇଆଡ଼େ ଓଜନ କରିଛି, ନାଇଁ, ନାଇଁ, ଇଆଡ଼େ ଓଜନ କରିଛି। ଚେଞ୍ଜ, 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 ହଁ, ଓକେ। ଏଥିନ୍ ତାହେଲେ ଇବା ପଡ଼ଲେ ନି ଫାଟେ ତ ଫାଟିଗଲା ଜୀବନ। ହଁ, ତଲେ ଇଆଡ଼େ ବିୟର ବୋତଲ କେତେ ନି କେତେ। ତ ଚାଲ ପହଲେ ଛୁଆଟାକେ ଝାଡ଼ିନୁ, ଛୁଆଟା ପାଚିଛେ ନା। ଓ ମାଇ ଗଡ୍। ଚଲୋ, ପଡ଼, ପଡ଼। ଗଲା, ଗୁଟେ ପଡ଼ଲା, ଆଉ ଗୁଟେ ଖାଲି ଏଟା ରହେଲା ବଡ଼ଟା। ଚଲୋ, ବଡ଼ଟା ଗଲା। ବଡ଼ଟା ଫାଟିଗଲା ଗାଇସ୍, ଜହ ପାଚି ଯାଇଛେ। ଆଉ ଗୁଟେ ଥିଲା ଇନ, ଇଆଡ଼େ ଛୁଆଟା ପକେଇ ଦଉଁ, ଡ୍ୟାମେଜ୍ ହେଇଛେ। ଓ ମାଇ ଗଡ୍, ଚଲୋ ପଡ଼ୁ, ପଡ଼ୁ, ପଡ଼ଲା। ଅମୃତଭଣ୍ଡାଟା ତ ଦେଖିନ ଯେନ୍ତା କି ଉପରକେ, ମାନେ ଇ ଉପରକେ ଚଢ଼ିକିନା ଇନ ଏନ୍ତା ପାଖର ଅମୃତଭଣ୍ଡାରେ ଛାଡ଼ି ପକାନି, ଦେଖିନ ଯେନ୍ତା ତୁଲଲା କି, ଇନ ଦେଖିନ କିଛି ଏନ୍ତା ତୁଲଲା କି ଫାଟିଗଲା ପୁରା ଅମୃତଭଣ୍ଡା ଦେଖିନ। ଲଦବତ ହେଇଗଲା କି ଗୁଟେ ବାରେ ଲୁଦବୁତ ହେଇଗଲା। ଯୋଉ ଜିଆତା ପାଚିଗଲା, କାଲିର୍ ତୁଲବାର କଥା, ସେ ଲୁଦବୁତ ହେଇଗଲା, ପୁରାପୁରି ଫାଟି ଯାଇଛେ, ଦେଖିନିଅ। ତ ଚାଲ ଏଟାକେ ଟେକିକିନା ନେମା। ତ ଚଲ ଦେଖ, ପୁରାପୁରି ମସ୍ତ ଦିଶୁଛେ, ଓ ମାଇ ଗଡ୍। ତ ଆନି ତ ଆନି, ଲେକିନ୍ କନ୍ଦାଟା ନି ନେବାର୍ ନା, ତ ଇନେ ପ୍ୟାକ୍ କରିଦେସି, ଗୁଟେ ପାର୍ ଦୁଇଟା କି ଯେନ୍ତା ଧରି କରି ଯିମା। ଦେଖିନିଅ କନ୍ଦା। ଇନେ ସାଇକେଲ ବି ଆନି ପକାନି, ତ ଏଇଟା ଚାଲ ଲେଦମା, ଜିଦମା ମାନେ ଲେଦି କରି ସିଧା ଏବେ ପଲାମା ଘର୍। ତୁ ରନ୍ଧା ଘରକେ ଆସିଛେ ନା, ତ ଏଇଟା ଦେଖିନିଅ, ଆମର ଘରେ ଏବେ ଚାଲିଛେ ଝୁରି ଭଜା ତୁନା, ଦେଖିନିଅ, ଝୁରି ଭଜା ତୁନା ଦେଖ। ତ ଏବେ ଖା ହବା ବାସି ଭାତ, ତ ଦୁଇଟା ଭାଇ ଯେନ୍ତା ଖାଇଲେ ନ, ଆଉ ମୁଇଁ ଖାଲି ଖାବାର ଅଛି, ବାକି କନ୍ଦାଟା ଅଛି ଇନେ, ତ ଚାଲେ ତ ଘିଚି ଘିଚି ନୂଆ ଧୁଇମା ଚୁଆଁରେ। ଖାବାଟା କମ୍ ଖାମା, ପାକେଟ୍ ର ଖାମା, ତ ଏଇଟାକେ ଇନେ ରୁକୁ। ଧର ଇନେ ରୁକ୍ ତ ରୁକ୍, ଆ ଧର ପାକେଟଟା ଧର, ରୁକ୍ ଇନେ ରୁକ୍। ରୁକ୍ ନା, ପାନି ଘିଚି ବି ଦେଇଛେ, ରୁକ୍। ଧୋ ନା, ଭଲସେ ଧୋ, ରେତି ରେତି। ଇଆଡ଼େ ରଖିଦେ ପକେଟ୍, ଇଆଡ଼େ। ପକେଟଟାକେ ଇଆଡ଼େ ରଖିଦେ। ତାପରେ ଧୋ ନା ରେତି ରେତି। ହଁ, ପୁରା ରେତି, ପୁରା ଆରାମସେ। ଡବଲ ଧୋଇବୁ, ଆଗ ଧୋଇ ଦେ ତାଲିଆ, ତାପରେ ଏଟା ପକେଇଦେବୁ, ଫିର୍ ତାପରେ ଡବଲ ଧୋଇବୁ। ଏଇଟା ରୁକି ଦେ, ଏଇଟା ହନ୍ତା କରିଦେ, ଛାଣି ଦେବୁ। ତାପରେ ପାନିକେ ରୁକିକିନା ଫିର୍ ତାପରେ ଡବଲ ଧୋଇବୁ। ସୋ ଗାଇସ୍, ଜଲ୍ଦି କାମଟା ହେଇଗଲା ନା ଜାରି, ତ ତାମାନେ ଧୋଇଥୁ, ତ ଡବଲ ଟ୍ରିବଲ ଧୁଆ ହେବା, ତ ଧୁଇ ସାରିଲେ ତାପରେ ସିଝା ହେବା, ଆଉ ତାପରେ ଖାଇନି ଏକା। ଆଉ ଆଜି ତ ଗଛକେ ପାନି ଦେବା ନା, କାହିଁ ଦେଲେ ବୋଲେ 2 ଦିନେ ଥରେ ଦେସି, ଆଉ ନି ଦିଆନ ପାନ୍, କାଁ କର୍ମା, ଗଛଟା ଇଛେନ୍ ତ ଦିଶଲା ନ। ତ ମୁଗଟା ବିରିଟା ହେଇଯିବ, ଆଉ ତାପରେ ଜଗାମା କଦଲୀ ଗଛ, ତ କେତେ ଦିନ ଲାଗ୍ବା ଟାଇମ୍ ଯେ ଦେଖୁଁ, ଆଉ ଖରା ଏବେ କଲାନ, ଖରା ଟିକେ ରହୁଁ, ନାହେଲେ କାହିଁ ଥିଲେ ବୋଲେ ଯେନ୍ ଥଣ୍ଡା ଲାଗୁଛେ ତ କହିଲେ ନି ସରେ, ଖତରା ଥଣ୍ଡା ପୁରାପୁରି। ଦେଖିନେ କନ୍ଦା କରି ପୁରା ଧୁଇବାର କାମ ହେଇଗଲା କମ୍ପ୍ଲିଟ୍। କନ୍ଦା ଧୁଇଲାକେ ଦେଖିନେ ପୁରା ଏବେ କେନ୍ତା ମସ୍ତ ଦିଶୁଛେ, ପୁରା ହ୍ୱାଇଟ୍ ହ୍ୱାଇଟ୍ କଲର୍ ଏନ୍ ଦେଖିନେ କେନ୍ତା ପୁରା ଖାସ୍ ଦିଶୁଛେ। ତାପରେ ଏଟା ସିଝାଲେ କାଟଲେ ପୁରା ମାନେ ଏନ୍ତା ହେବା ନା, ତ ଖାଇଲେ କେନ୍ତା ଟେଷ୍ଟ ଲାଗ୍ବା ଗାଇସ୍, ଭାବି ନିଅ। ଗାଇସ୍, ଆସିକରି ତ ଘରକେ କିଛି ଟାଇମ୍ ୱେଷ୍ଟ ନାଇଁ କରି କରି ଅମୃତଭଣ୍ଡା ଦେଖ କଟା କଟି ହେଇଗଲା କମ୍ପ୍ଲିଟ୍। ତ ଚାଲ ଏଟାକେ ଖାଇମା। ଆଉ ଦେଖିନେ ଗାଇସ୍, କଟା ବଛା ହେଇଛେ, କେନ୍ତା ପୁରା ମସ୍ତ ଦିଶୁଛେ। ଚାଲ ଏଟା ଖାଇ ପକାମା, ଦେଖିକରି ସହି ନାଇଁ ହେବାର୍। ତ ଇନେ ଦେଖ, ଏଟା ଥିଲା କୁସୁର ଗଛ ଯେ ମୁଇଁ ଏନେ ସିଧା ଛିଡ଼େଇ ଦେନି। ଆଉ ମୁଇଁ ଦେଖ ଏଟା ଗୁଟେ ଫାଲ୍ ଧରିଛେ ଏଟା। ଆଉ ଦେଖ ଭାଇ ଧରିଛେ, ଆଉ ଦେଖ ଦନ୍ତା ଦନ୍ତି ଚାଲିଛେ। ତ ଚାଲ ଖାଇମା। ଫାଇନାଲି ଯେନ୍ତା କି କନ୍ଦାଟାକେ ସିଝେଇକିନା ମାନେ ସିଝାବାର କମ୍ପ୍ଲିଟ୍ ହେଇଗଲା। ଆଉ ତାପରେ ଛାଲି ମାନେ ଦେଖ ଏନେ ଉଷେଇକିନା ପକା ହେଇଛେ ଗୁଟେ ଗମଲାରେ। ଓ ସିଝେଇକିନା ସିଝି ତ ଗଲାନ, ଲେକିନ୍ ଏବେ ଚିନି ଯେନ୍ତା କି ପାଏନ୍ ଡକେଇକିନା ମୁଟାଟା ଯେନ୍ତା କି ଚିନି ଶିରା ବୋଲସନ୍, ଚିନି ଶିରା, ତ ସେନେ ଘାଟୁଛେ। ତ ଚାଲ ଦେଖମା କେନ୍ତା ଦିଶୁଛେ ଯେ। ଆଉ ଦେଖିନ ଏନ୍ତା କିଛି। ଆଉ ଦେଖିନ ମାନେ ହେଟା ହେଲାନ, ମାନେ ସିଝିଛେ ତାଲି, ଆଉ ହାଫ୍ ସିଝିଛେ, ଆଉ ଏଟା ଦେଖ କଢ଼ା ହେଇଛେ ମନ୍ ଲାଗି। ତ ଏବେ ଜଷ୍ଟ ହେବା ଟେଷ୍ଟିଂ। ତ କେନ୍ତା ଲାଗେ ଜାନା ଦେଖ, ଚିନି ଶିରା ଦେଖିନ ତଲ୍ ସାଇଡ୍ ପୁରା ଏନ୍ତା କିଛି ଦେଖିନ ଦେଖ, ହଁ ଦେଖ। ତ ଗାଇସ୍, ଏଟା ପୁରା ସିଝୁଛେ, ଆଉ ଦେଖ ଘାଣ୍ଟଲେ ଆଉ। ତ ଗାଇସ୍, ପୁରା କମ୍ପ୍ଲିଟ୍। ଓ ତ ଗାଇସ୍, ଏନେ ସତ୍ କଥା କହେମି ବୋଲେ ମୁଇଁ ଏକା ଛୁଆ ଦିନେ ଖାଇଥିଲି, ଲେକିନ୍ ଏବେ ଯେଟା ଖାଉଛେଁ ବହୁତ ବର୍ଷ ପରେ, ମାନେ 3-4 ବର୍ଷ ପରେ। ଆଉ ଗାଇସ୍, ପୁରାପୁରି ବହୁତ ଟେଷ୍ଟ ଲାଗୁଛେ। ମୁଇଁ ତ ଦେଖି ଦଉଛେଁ, ତ ଦେଖିନି ଏଟା ଚିନି ଶିରା, ଆଉ ଏଇଟା ତାପରେ ଏନ୍ତା ବୁଝି ବୁଝା କିନା ଏନ୍ତା ହାଫ୍ ହାଫ୍ କରି ଖାଇଲେ ପୁରାପୁରି ମସ୍ତ ଲାଗୁଛେ। ପୁରାପୁରି ସମୁଦ୍ର ସ୍ୱାଦ କେ ମାନେ ଖାଇଲା ଭଳିଆ ପୁରା ଲାଗୁଛେ, ପୁରାପୁରି ମସ୍ତ ଲାଗୁଛେ। ତ ଗାଇସ୍, ଦେଖୁନ୍ ଦେଖୁନ୍ ହେଇଗଲା ନାଇଟ୍ ଯେ ଦେଖିନ ଭାଇ ଗୁଟେ ଆନଲା ଦେଶୀ କୁକୁଡ଼ାଟେ ମୁରକୁଟି ଦେଲା, ତାର ମୁରକୁଟି ନେ ମୁଡ଼ ଛିଡ଼ି ଦେଇଛେ, ଦେଖୁନ୍ ମୁଡ଼ ଦେଖା ମୁଡ଼। ଏ ଦେଖ ମୁଡ଼ ଚୁର ଦେଇଛେ, ନାଇଁ ନାଇଁ, ମୁଡ଼ ନେ ପିଟାଇଛେ, ମୁଡ଼ କାଇଁ ଗଲା? ଦେଖ ମୁଡ଼, ଇଧର ମୁଡ଼, ଇଧର ବ୍ଲଡ। ଏ କୁକୁରେ ପାଁ ପଡ଼ିଛି ନା? ନା, ନି ବେଟିକେ। ହଁ, ଦେଖ ଏଠି କଟୋରା। ଆଦେ ଧରିଛେ, କାଁ କରୁଛୁ, ଖେଲୁଛୁ? ଖୁ, ଏଡ଼େ ବଡ଼ ଅନ୍ୟାୟ କାରୀ ଯେ। ଏ, ନେ, ମୁଡ଼ ଟିକେ ଦେଖା, ମୁଡ଼ ଟିକେ ଦେଖା ତ। ମୁଡ଼ ଟିକେ ଦେଖା, ମୁଡ଼ ନାଇଁ ନେବୁ, ଏନେ ଦେଖ। ଇସ୍, କେନ୍ତା ଖତରନାକ କରିଦେଇଛି ଏଇଟା। ପିଚକି ପଡ଼ିଛେ ମାଂସ। ଏଟାକେ ଏବେ କାଟବା ଭାଇ ପରେ ଖାଇବା। କାଟି କରି ଖାଇବୁ କି ସିଝେଇ ସିଝେଇ ଖାଇବୁ? ନାଇଁ, ଏଟା ପହଲା ମୁଇଁ ଖୁଡ଼ଖୁଡ଼ାମି କାନେ ଏଟା। କାନେ ଖୁଡ଼ଖୁଡ଼ାବୁ? ଏ ଖୁଡ଼ଖୁଡ଼ାଲାଟା? ଏଟା ଖୁଡ଼ଖୁଡ଼ା। ଖୁଡ଼ଖୁଡ଼ା ଦେ। ଗଲା, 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 ବଡ଼ ପାଟି ଯିବା। ଉହୁଁ, ଉହୁଁ, ଗଲା। ସତା ଟିକେ। କୁକୁରାର ମୁଡ଼ ଛେଦି ଦେଲା, ଆର୍ କେନ୍ ହାଲତରେ ପୁରା ଧରିଛେ। ଗୋଡ଼ ଦୁଇଟା ଝୁଲେଇ ଦେଇଛେ, ମୁଡ଼ ଛିଡ଼େଇ ଦେଇଛେ, ଆଉ ଡେନାଟାକେ ଧରିଛେ, ଆର୍ ଇଆଡ଼େ ଯେ ଖୁଡ଼ୁ ଖୁଡ଼ୁଛି। ତ ଗାଇସ୍ ଦେଖ, ମୁଡ଼ଟା ଛିଡ଼ିଛେ, ଫିର୍ ବି କୁକୁରାଟା ଫଡ଼ଫଡ଼ୁଛେ ତାଲି। ଗୋଡ଼ଟା ଅଛି ନା, ଜଷ୍ଟ ହନ୍ତା କରିଥିଲା ଗୋଡ଼ଟା। ଏ ବା, କାଲା କୁକୁରା ଜିଇଁଥିଲା ଯେ। ଆ ଦେଖ, ଦେଖ, ପୁଆଁ ଦେଖ, ଦେଖ, ତା ସେ ହଲୁଛି। ଇ ବଇ, ଆ ଦେଖ, ଆ ଦେ, ଆ ଦେ, ଆ ଦେ। କୁକୁରା ଜିଇଁଛେ ତାଲି। କୁକୁରା ଜିଇଁଛେ ତାଲି। ପୁଆଁ ଟେକୁଛେ, ସେନ୍ ଗୋଡ଼ ଫଡ଼ଫଡ଼ୁଥିଲା। ଆ ଦେ, ଆ ଦେ, ତା ସେ ଟେକି ଯାଉଛେ, ଆ ଦେ। ଗଲା ହଗିଦେଲା। କୁକୁରା ଜିଇଁଛେ ତାଲି। ଏ ହେ ମିଷ୍ଟର। ଜିଇଁଛେ। ସୋ ଗାଇସ୍, ଯେହେତୁ ନାଇଟ୍ ହେଲାନ ନା, ତ ଏବେ ଯେନ୍ତା କି ବନ୍କେ ବୁଲି ଯିବାର୍ ଲାଗି ତ ଗଲେ ହେନ୍ତି ତ ଗଲେ ଭଲ୍ ନି ଲାଗେ। ତ ଯେହେତୁ ଏଇଟା ଦେଖିନିଅ, ଖାଇବାଟା ଧରିଛେ ଆମେ ଯେନ୍ତା କୁରକୁରି, ଆଉ ଭାଇଟା ବି ଧରିଛେ ଇଆଡ଼େ କୁରକୁରି, ତ ଦେଖିନିଅ କୁରକୁରି, ତୁରতুରି, ଟମାଟୋର ତୁରতুରି। ଆଉ ଗାଇସ୍, ଆମେ ଆଡ଼େ ତ କୁକୁରା ଖାଏସି ନିହାତି, ଆଉ କୁକୁରଟା ଦେଖ ସେନ ଅଛି, ଦିଶବାର୍ ନି। ଡ୍ରୁ, ଡ୍ରୁ, ଡ୍ରୁ। ଆସୁଛି, ଆସୁଛି। ଆଁଖ୍ ଦେଖ କେନ୍ତା ଜଲୁଛି ଆଁଖ୍। ଆଁଖ୍ ଗାଇସ୍, କୁରକୁରି ଦେମା, ଏ କୁରକୁରି ଖାଇ ବଟକୁ, ଅଡୁ। କୁରକୁରି, କୁରକୁରି। ହଁ, ଦେଖ, କୁରକୁରି ହେଲା। ଆ ଦେ କୁରକୁରି, କୁରକୁରି। କେନ୍ତା ଖାଉଛେ ଦେଖ। ହଁ, ଚାବି ଦେବୁ। ହଁ, କେନ୍ତା ଖାଇବା। ଦେଖ। ଆଁଖ୍ କେନ୍ତା ଜଲୁଛେ ଦୂରରୁ। ଦୂରରୁ ଦେଖିଲେ ପୁରା ଆଁଖ୍ ଜଲୁଛି ଗାଇସ୍। ତ ତ କୁକୁର ସେଥିରେ ବାରି ଯାଏସି, କୁକୁର କୁଲିଆ ଯେତେ ଜାଣା ଦୂରରୁ ଦେଖିଲେ ପୁରାପୁରି ଆଁଖଟା ଜଲୁଥିସି। ଆଉ ଗାଇସ୍, ଇନେ ଆଡ଼େ ହେଇଗଲା ରାଇଟ୍। ଆଉ ଓକେ, କାଣା କହେମା ଗାଇସ୍, ତାର ଭାଇ ତ ତାର କୁକୁରା କାଟି ସାରିଲାନ, କାଟବା ଗୋଟେ କମ୍ପ୍ଲିଟ୍, ତ ଘରେ ଅଛେ, ରନ୍ଧା ବଢ଼ା କାମ ଚାଲିଛେ। ତ ଛାଡ଼ ଗାଇସ୍ ସେଟା, ଆଉ ଭିଡ଼ିଓ କେନ୍ତା ଲାଗଲେ କମେଣ୍ଟରେ କହେବ, ଏଣ୍ଡ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ ଏଣ୍ଡ ସେୟାର, ସବସ୍କ୍ରାଇବ୍ କରି ପକାବ। ତ ଦେଖାମା କିଛି ଗୋଟେ ଆର୍ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍‌ରେ। तब तक के लिए कुरकुरी संगे बाय बाय गाइस।